ଆମର୍ ବୈଠକୀକେ ଆସିଥିବାର ସବୁ ଚାଷୀ ଭାଇ ବହେନ୍ ମାନକୁ ଜୁହାର। ଆମେ ତ ଚାଷ୍ ହିସାବେ ଅନେକ ଚାଷବାସ କରୁଛୁ। କମ୍ ଖର୍ଚ୍ଚା କରିକରି ଧାନ୍ ଚାଷ୍ କେନ୍ତା କରି କର୍ମା, ଅନ୍ୟ ପନିପରିବା କେନ୍ତା କରି ଚାଷ୍ କର୍ମା, ତ ହେନ୍ତା ଗୁଟେ ଆମର୍ ଚାଷୀ ଗୁଟେ ଆଜି ଏଇଛନ୍ କି ଯେନ୍ ଇନୋଭେଟିଭ୍ ଫାର୍ମର ବୋଲି କହୁଛୁ। ତ ସେ ଚାଷୀ ଆମର୍ ପାଖେ ଅଛନ୍, ତାଙ୍କର୍ ନାଁ ହଉଛେ ବିନୋଦ ବିହାରୀ ସାହୁ। ଆଜ୍ଞା କଣ୍ଟାପାଲି ବରଗଡ଼ରୁ ଆସିଛନ୍। ଆଜ୍ଞା, ଆପଣଙ୍କୁ ବୈଠକୀକେ ସ୍ୱାଗତ ଜନଉଛୁଁ, ଜୁହାର। ନମସ୍କାର, ସବୁ ଚାଷୀ ଭାଇମାନଙ୍କୁ ମୋର ଜୁହାର। ତ ପହେଲା ଆମର୍ ଚାଷୀମାନଙ୍କୁ ଗୁଟେ କଥା କହୁନ୍, ପ୍ରାକୃତିକ ଉପାୟରେ ଯେତେବେଲେ ଯେ ଚାଷଟେ ଆପଣ ମାନେ କରବାର୍ ଲାଗି ଚାହୁଁଛନ୍, ତ କେନ୍ତା କରି ଚାଷୀଟେ କରବା, ପହେଲା ମୂଲ୍ କେନ୍ତା କରି କରବା, ତ ସେ ଚାଷକେ କେନ୍ତା କରି ଜାନବା, ସେଟା ଟିକେ କହୁନ୍। ଚାଷକେ ଜାନମା ବେଲେ ଆଜ୍ଞା, ଚାଷଟା କେନ୍ତେ ହଉଛେ, ଚାଷକେ କିଏ କରୁଛେ? ଆଜ୍ଞା। ଆମର୍ ସମକର୍ ଭ୍ରମ ଅଛେ ଯେ ଚାଷକେ ଆମେ କରୁଛୁଁ ବୋଲି ସବ୍ ଭାବୁଛୁଁ ଚାଷୀମାନେ। ଆଜ୍ଞା। ମୁଇଁ ବିହନ ମାଇଲି, ମୁଇଁ ସାର୍ ଝିଟଲି, ମୁଇଁ କାଟଲି, ମୁଇଁ ଦାଇଲି, ସତ୍ ଆଏ। ଆଜ୍ଞା। କିନ୍ତୁ ସବୁଥିରେ ଆଘରୁ ଆଜ୍ଞା ପ୍ରକୃତି ନିଜେ ନିଜର ସଂରକ୍ଷଣ କରୁଛେ। ଆଜ୍ଞା। ଯଦି ଆଜ୍ଞା ଲଟା ମରା ମାରିକରି ଲଟା ମରି ଯାଉଥିତା, ଆଜ୍ଞା। ଯେତେଟା ଲଟା ମରା ଆମର୍ ଫ୍ୟାକ୍ଟ୍ରି ମାନକେ ବାହାରି କରି ଆମେ ଜମିନ୍ ମାନକେ ଦେଇ ସାରିଲାନ, କେହନି ଲଟାର ନାମ ନିଶାନ ନାଇଁ ଥିବାର କଥା। ଆଜ୍ଞା। ପୁନର୍ବାର ହଉଛେ ଆଉ ବଢ଼ତେ ଯାଉଛେ। ଆଜ୍ଞା। ବେଲେ ପହଲା ଲଟା ମରା ସମସ୍ୟା ଗୁଟେ ଗଲା। ଆଜ୍ଞା। 2 ନମ୍ବର, ସାର୍ ନୁ ଯଦି ଆମର୍ ନ୍ୟୁଟ୍ରିସନ୍ ଥିତା, ଯେନ୍ତା ଆମର୍ ଡିଏପି, ୟୁରିଆ, ଯାହା ବି କହୁଛାଁ, ଆଜ୍ଞା। ଯଦି ସେ ନ୍ୟୁଟ୍ରିସନ୍ ଥିତା, ତ ବରଷକେ ବରଷ ଆମକୁ ରିକ୍ୱାରମେଣ୍ଟ ବଢ଼ତେ କେନ୍ତା ଯାଇଛେ? ଆଜ୍ଞା। ଆଏଜ୍ ଦୁଇଟେ ପାକେଟ୍ ଡିଏପି ଦେଲା ଏକଡ଼େ ଧାନ୍ ନୁ, ଆର ବର୍ଷ ଅଢ଼େଇ ପାକେଟ୍ ଲାଗୁଛେ, ତାର ଆର ବର୍ଷ ତିନ୍ ପାକେଟ୍ ଲାଗୁଛେ, ଏଟା ବଢ଼ି ଚାଲିଛେ। ଆଜ୍ଞା। କମବାର୍ ତ ନାଇଁ। ଆଜ୍ଞା। ବେଲେ ଇଟା ଫର୍ଟିଲାଇଜରର ସମସ୍ୟା ହେଲା। ତିନ୍ରେ ଲେବର ସମସ୍ୟା, ଯେନ୍ଟା କି ଜାନୁଛନ୍। ଆଜ୍ଞା। ଆଉ ତ କେହି ନାଇଁ ବାହାରବାର୍, ଖାଲି ଘରର ଫ୍ୟାମିଲି ଯେନ୍ଟା ବାହାରବେ, ମାଇ ପିଲା ଦୁଇଟା ଆଉ ବର କନିଆ ଦୁଇଟା, ଇମାନେ ହିଁ କରବେ ଭବିଷ୍ୟତକେ ଚାଷ୍। ଆଜ୍ଞା। ଅଲଗା ଲୋକ୍ କେହି ନାଇଁ ଯାନ୍ ଖେତ୍କେ। ଆଜ୍ଞା। ଆଉ ମେସିନେରୀ ବି ସାମାନ୍ୟ ଚାଷୀଟେ ମେସିନେରୀ ଘିନବାର୍ ଲାଗି ସମ୍ଭବ ନୁହେଁ ସେ। ଆଜ୍ଞା। ସରକାର ଯେତେ ସବସିଡି ବି ଦଉନ୍, ସେ ନାଇଁ ପାରେ, ହେଥିର୍ ଭୁକ୍ତଭୋଗୀ ମୁଇଁ ବି ଆଏ, ମୁଇଁ ନିଜେ ବି ଆଏ। ଆଜ୍ଞା। ବେଲେ ମୁଇଁ କାଣା ହଉଛେ, ଇ ସବୁଥିର୍ ବିଷୟରେ ବହୁତ ଦୀର୍ଘ ସମୟ ଧରିକରି ଗୁଟେ ସନ୍ଧାନ ଚାଲିଛେ ମୋର୍, ମାନେ ଷ୍ଟଡି କହୁଁ। ଆଜ୍ଞା, ଆଜ୍ଞା। ମୁଇଁ ମୋର୍ ହିସାବେ ଗୁଟେ ଷ୍ଟଡିଟେ ଚଲେଇଛେଁ, ଭିତରେ ଭିତରେ କରୁଛେଁ। ଆଜ୍ଞା। ବେଲେ ଇନୁ ମୁଇଁ ଜାନଲି ଯେ ମିନିମମ୍ କଷ୍ଟ ନୁ, କମ୍ ଖର୍ଚ୍ଚ ନୁ, ଆଜ୍ଞା। ସିଓରଲି ଆକାରେ ଆମେ ଧାନ ବି ଆଦାୟ କରିପାରମା, ସବୁ ଜିନିଷ୍ ପତର୍। ଆଜ୍ଞା। ବେଲେ ସେଥିରେ ଆଗରୁ ଚାଷ୍ କେ ବୁଝାକୁ ପଡ଼ବା। ଚାଷ୍ ହେଉଛେ, ମାଟି ନୁ ଚାଷ୍ ହଉଛେ। ଆଜ୍ଞା। ମାଟି କେବଳ ମାଟି ନୁହେଁ, ଅସଂଖ୍ୟ ସୂକ୍ଷ୍ମ ଜୀବ ନୁ ହଉଛନ୍। ଆଜ୍ଞା। ସେ ଭିତରେ ଏରୋବିକ୍ ମାନେ ଆମର୍ ଅମ୍ଳଜାନ ଯେନ୍ ମାନେ ନଉଛନ୍ ସେ ଜୀବ ଅଛନ୍, ଆଜ୍ଞା। ଆଉ ଅନଏରୋବିକ୍ ଅଛନ୍, ଆଜ୍ଞା। ଯେନ୍ ମାନେ କି ପାଏନ୍ ଭିତରେ ରହିକରି ବି ବଞ୍ଚି ପାରୁଛନ୍। ଆଜ୍ଞା। ଏନ୍ତା ରକମର ଜୀବ, ସୂକ୍ଷ୍ମ ଜୀବ ମାନଙ୍କୁ ନେଇକରି ଚାଷ୍ ହଉଛେ। ଚାଷଟା ଖାଲି ମାଟି ନାଇଁ ହେବାର୍। ଯଦି ଖାଲି ମାଟି ହଉତେ ତାପରେ ଯାହିଁ ତାହିଁ ହେଇଯାଏତା ନା। ଆଜ୍ଞା। ବେଲେ ଆମର୍ ତାର୍ ମାନେ ଚାଷ୍ କେ ଆମେ ଜାନବାର୍ ଆଗରୁ ଦେଖମା ଯେ ଆମର୍ ଜୀବଜନ୍ତୁ, ପାଣି ନିୟୋଜନ କେ ବି ଦେଖମା। ଆଜ୍ଞା। ଧରୁନ୍ ଆମେ ଧାନ୍ ଡୁଲି ନୁ ଧାନ୍ ପେକ୍ ପାଏନ୍ ଭରି ଦଉଛାଁ। ଆଜ୍ଞା। କମନ୍ ଜିନିଷ୍ ହେ। ଲୋକ୍ ତ ଚାଷ୍ କଲା କି ଏକଦମ୍ ଆଁଠେ ପାଏନ୍ ଭରବା ତାର୍ ଡୁଲି। ଆଜ୍ଞା, ଆଜ୍ଞା। ହେଁ? ଟାଇମ୍ କେ ଟାଇମ୍ ଖାଲି କାଠି ସିନା ଦଉଛେ, କିନ୍ତୁ ଦୀର୍ଘ ସମୟ ଧରି, ମାନେ ଧରୁନ୍ 10 ଦିନ, 15 ଦିନ ତକ୍ ବର୍ଷା ଦିନେ ଯେନ୍ ଆମର୍ ପାଏନ୍ ରହୁଛେ, ଆଜ୍ଞା। ଯଦି ସେନୁ ଏରୋବିକ୍ ବ୍ୟାକ୍ଟେରିଆ ଅଛନ୍ ଭିତରେ ଜୀବଟା, ଆଜ୍ଞା। ସେମାନେ ମରି କେନ୍ତା ନାଇଁ ଯିବାର୍? ଆଜ୍ଞା। ତାର୍ ମତଲବ ମରୁଥିବେ। ଆଜ୍ଞା। ନିଶ୍ଚିତ ମରୁଥିବେ ସେମାନେ। ଆଜ୍ଞା। ଆଉ ଅତି ସୁଖା ଯଦି କରିଦେମା, ବେଲେ ବି ଲଟା ଲୁଟି ଆଁକରି କରି ଏନ୍ତା ନୁକସାନ କରୁଛେ ବୋଲିକରି ଚାଷୀ ମାନଙ୍କର ଭ୍ରାନ୍ତି ଧାରଣା ଅଛେ ଏଇଟା। ଆଜ୍ଞା। ଆମର୍ ଦ୍ୱାରା ଆମେ ଚାଷ୍ କେ ଅଜ୍ଞାନତାରେ କରୁଛାଁ। ଆଜ୍ଞା। ଖାଲି ଦେଖିକରି, ମୋର୍ ବୁଢ଼ା ଦା କରୁଥିଲେ, ତାଙ୍କୁ ଦେଖିକରି ବାପା କଲେ, ବାପାକେ ଦେଖିକରି ମୁଇଁ କଲି। ଆଜ୍ଞା। କିନ୍ତୁ ଅସଲ ନୁ କାଁ ହେଲେ ଯେ ହଉଛେ, କେନ୍ତେ ହଉଛେ, ଇ ସବୁକେ କେହି ଧ୍ୟାନ ନାଇଁ ଦେବାର୍। ଆଜ୍ଞା। ସେ ବିଷୟରେ କେ ହେତ୍କି ଭିତରକେ ଢୁକବାର୍ ନାଇଁ। କାଏଁ ଥିଲେ ଆମେ ଏକଡ଼େ ଧାନ କରିଦେଲା, ଆମର୍ ପଏସା ହେଇଗଲା, ଫେର୍ ଆରେ ବର୍ଷ କର୍ମା, ଇଟା ଚାଲିଛେ। ଆଜ୍ଞା। ଆଉ ଦୋଷ ଦଉଛାଁ ପ୍ରକୃତିକେ। ଆଜ୍ଞା। ନାଇଁ ଇଥର କରାବୃଷ୍ଟି ହେଇଗଲା, ନାଇଁ ଇଥର ମରୁଡ଼ି ହେଇଗଲା, ଇଟା ଦୋଷ ଦଉଛାଁ। କିନ୍ତୁ ଆମେ ନାଇଁ ଜାନବାର୍। ଆଜ୍ଞା। ଚାଷ୍ ପ୍ରକୃତିରେ କରସନ୍, ଭଗବାନ କରସନ୍। ଭଗବାନ ବଏଲେ କିଏ ଆନ୍? ଭଗବାନ ବଏଲେ ପଞ୍ଚତତ୍ତ୍ୱ ଆନ୍। ଭ ନୁ ଭୂମି ଅଛନ୍, ଗ ନୁ ଗଗନ ଆନ୍, ବ ନୁ ବାୟୁ ଆନ୍, ଅ ନୁ ଅଗ୍ନି ଆନ୍, ନ ନୁ ନୀର୍ ଆନ୍। ଇ ପଞ୍ଚତତ୍ତ୍ୱ ହିଁ ଭଗବାନ ଆନ୍। ଆଜ୍ଞା। ଆଉ ଭଗବାନ କିଏ ଆନ୍ ବଏଲେ, ଭଗବାନକେ ପରମେଶ୍ୱର ବନେଇଛନ୍। ଆଜ୍ଞା। ଦେଖୁନ୍, ଆଉ ଗୁଟେ କଥା କହେମି, ଚାଷୀ, ଉତ୍ତମ ଚାଷୀଟେ ଯେ ହେବାକେ ଚାହୁଁଛେ ଆଜ୍ଞା, ସେ ପହଲୁ କିଛି ନା କିଛି ଟିକେ ହେଲେ ଆଧ୍ୟାତ୍ମିକ ହେବାକେ ପଡ଼ବା। ଆଜ୍ଞା। ବିନା ଆଧ୍ୟାତ୍ମ ନୁ ଚାଷୀ ହେଇ ନାଇଁ ପାରେ। ଚାଷୀ ଗୁଟେ ଆମେ ଇହାନ୍ କାମ କରିଦେଇଛାଁ, ପ୍ରଫେସନ କରିଛାଁ। ଚାଷୀଟା ପ୍ରଫେସନ ନୁହେଁ, ଗୁଟେ ସଂସ୍କୃତି ଏ। ଆଜ୍ଞା। ଚାଷଟା କେବଳ ଚାଷ ଆକାରେ କଲେ ଆଜ୍ଞା, ଆମେ ସେ ବିଜନେସ୍ ନୁ ରହିଯିମା। ହେତାର ଅପେକ୍ଷା ତ ମିଲ୍ ଫ୍ୟାକ୍ଟ୍ରି ହେଥିଲାଗି ଚାଲୁଛେ ନା ଲୋକଙ୍କର ନୁ। ଆଜ୍ଞା। ଚାଷ୍ କେ ଆମେ ଯେତେ ଦିନ ତକ୍ ସଂସ୍କୃତି ଆକାରେ ନାଇଁ କର୍ମା, ଚାଷ୍ ଆଗକେ ନାଇଁ ବଢ଼େ। ଆଜ୍ଞା। ଆଉ ଆଜ୍ଞା, ଚାଷ୍ ନୁ ଦେଖୁନ୍, ଆମର୍ ସବୁ ସମସ୍ୟା ଦୂର୍ ହେଇପାରବା। ଆଜ୍ଞା। ଯେନ୍ତା କି ଗରିବୀ ଚାଷ୍ ନୁ ଦୂର୍ ହେବା। ଆଜ୍ଞା। ବେକାରୀ ଚାଷ୍ ନୁ ଦୂର୍ ହେଇପାରବା। ଆଜ୍ଞା। ବେମାରୀ ଚାଷ୍ ନୁ ଦୂର୍ ହେଇପାରବା। ଆଜ୍ଞା, ଏତ୍କି ବି କହେମି ଯେ ଆମର୍ ଅଶିକ୍ଷା ବି ଚାଷ୍ ନୁ ଦୂର୍ ହେଇପାରବା। ଆଜ୍ଞା। ଜଣେ ଯଦି ଉତ୍ତମ ଆକାରେ ଚାଷ୍ କଲା, ଚାଷ୍‌କେ ଚାଷ୍ ଆକାରେ ବୁଝିକରି କରିପାରଲା ବଏଲେ ସେ ଭବିଷ୍ୟତ୍ ନୁ ତାର୍ ମାନେ କିନି ଶିକ୍ଷା ତାର୍ ମାନେ ତାକେ ନେଇଯିବାକେ ଦରକାର ନାଇଁ ପଡ଼େ। ଆଜ୍ଞା। ଆଉ ଇଟା ପ୍ରମାଣ ହେଇଛେ, ଆମର୍ ଭାରତ୍‌କେ ହେନ୍ତେ ସଂସ୍କୃତିର ଦେଶ୍ ବୋଲି ନାଇଁ କହେବା। ଇହା ଯେନ୍ ଆମକୁ ଅପଭ୍ରଂଶ କରି ଦିଆଯାଇଛେ, ଆଜ୍ଞା, ବାହାର୍ ବାହାରୁ। ଆଉ ଗୁଟେ ହେଲା ବିବାଦ। ବିବାଦ ମାନେ ଇ ତର୍କ, ଯେନ୍ତା କି ଅମକା ବୈଜ୍ଞାନିକ ଇଟା କହେଲେ ନାଇଁ, ଇନୁ ମାଇକୋରାଇଜା ଦେଲେ ଇଟା ଭଲ୍ ହେବା, ସେନୁ ନାଇଁ ଆଉ କାଁ କାଁ ବ୍ୟାକ୍ଟେରିଆ ନାଁ ମାନେ ଧରିକରି ଆମକୁ କେନ୍ ସାର୍ ଦିଅ, ଇଏ କର, ବିବାଦ। ସେଟା ତାର୍ ମାନେ ଆମେ ଆଉ ନିଜକେ ଆଉ ବିଚାର୍ ନାଇଁ କରବା, କିଏ କାଣା କହେଲେ ଦେତେଲ୍ ଯାଉଛାଁ। ଆଜ୍ଞା। ଆମେ ପହଲେ ମାଟି ମା'କେ ଚାହେମା, ମା କାଣା ଚାହୁଁଛେ ପହଲା। ଯେନ୍ତା ପାଣି ଆମକୁ ଜହ ନାଇଁ ଦେଲେ ବି ନାଇଁ ଚଲେ, ଆଉ ବିଲକୁଲ ନାଇଁ ଦେଲେ ବି ନାଇଁ ଚଲେ। ଆଜ୍ଞା। ବଏଲେ ତାର୍ ନିୟୋଜନଟେ, ସମ ନିୟୋଜନ, ସମ ନିୟୋଜନ କିଏ ଜାନବା? ଆଜ୍ଞା। କିଏ କରି? ଯେ କରୁଥିଲେ ସେମାନେ ଜାନିଛନ୍, ସେମାନଙ୍କର ସେଟା ଶ୍ରୁତି ପରମ୍ପରା ନୁ ରହିଯାଇଛେ, ବହି ନୁ ନାଇଁ ନ। ମାନେ ଯେନ୍ତା ଶୁନି ଶୁନି କରି, ଆମର୍ ବାପ୍ ଦାଦାର କାନରୁ ଶୁନି କରି, ତାର୍ ପଟେ, ତାର୍ ପଟେ କରତେ ଲାଗୁଛେ। ଇହାଚିନ୍ ବି ଚାଷ୍ ବିଷୟ ନୁ ଆମର୍ ଛୁଆଟାକେ ଯଦି ଆମେ ଛାଡ଼ିଦେମା ଟାଉନ୍ ନୁ, ସେ କାଣା ଜାନବା ଚାଷ୍ ବିଷୟ ନୁ? ଆଜ୍ଞା। ସେ ତ ପଢ଼ବା ହଷ୍ଟେଲ୍ ନୁ, ସେ କିଛି ଜାନି ନାଇଁ ପାରେ। ସେଥିର୍ଲାଗି ହେଲେ ମାଟି ମାର୍ ସାଙ୍ଗେ ମିଶବାକେ ପଡ଼ବା, ମା ବାପାଙ୍କର ସାଙ୍ଗେ ଚାଷ୍ କରବାକେ ପଡ଼ବା, ସେ ଖେତ୍କେ ଯିବାକେ ପଡ଼ବା, ଖେତେ କାଣା ସମସ୍ୟା ଅଛେ ସେଟାକେ ଦେଖଲେ ଯାଇ ସେ ଜାନବା। ଆଜ୍ଞା। ଆଜ୍ଞା, ଆମେ କହିଦେଲା ଇହାଚିନ୍, ମୋର୍ ଖେତେ ହନୁମାନ ଖାଇନେଲେ, ମୋର୍ ଖେତେ ପୋକ୍ ଖାଇନେଲେ, ମୋର୍ ଖେତ୍କେ ଆସିକରି ଚରେଇ ଦାନା, ମୁଇଁ ଧାନ୍ ଝିଟିଥିଲି, ଚରେଇ ଖାଇନେଲେ। ଆଜ୍ଞା, ସବୁ ଯଦି ଆମେ ଖାଏମା, ତ ପ୍ରକୃତି ମା କାଁ ହେଲେ ସଂରକ୍ଷଣ କରୁଛେ ସେମାନକେ? ଆଜ୍ଞା। ଆମକୁ ସମକୁ ନେଇକରି ଚାଲବାର୍ ଅଛେ। ଆଜ୍ଞା। ଆଉ ଏନ୍ତା ହିସାବେ ନେବାର୍ ଅଛେ ଯେ ଆମର୍ ବି ଭରଣ ପୋଷଣ ଭଲ୍ ହେବା, ଆଉ ଦୁନିଆନୁ ସମକର୍ କଲ୍ୟାଣ ହେବା। ଇ ଭିତରେ ଦୁନିଆନୁ ଆଜ୍ଞା ସଭେ ଅଛନ୍, ହେ ମାକଡ଼ ବି ଅଛନ୍, ଯେନ୍ ଯାହାକେ ଆମେ ମାରବାକେ ଚାହୁଁଛନ୍, ସେମାନେ ବି ଅଛନ୍, ତାଙ୍କର୍ ବି ତ ଅଧିକାର ଅଛେ ଇ ପୃଥିବୀ ଉପରେ। ଆଜ୍ଞା, ଏଟା ତ ଭଲ୍ କଥାଟେ। ତ ଆଉ ଗୁଟେ କଥା ଯେନ୍ ଇହାଦେ କହୁଛନ୍ ଯେ ଜିରୋ କଷ୍ଟିଂ ଯେନ୍ଟା କଥା ପଡ଼ିଛେ, ତ ଚାଷୀଟେ ତ ପହେଲା ଧାନ୍ ଚାଷ୍‌କେ କେନ୍ତା କରି କରବା, ସେଟା ଟିକେ କହ। ହଁ ଆଜ୍ଞା, ନିଶ୍ଚିତ। ଦେଖୁନ୍, ଜିରୋ କଷ୍ଟିଂ କେଭେ ନୁହେଁ, ଅସମ୍ଭବ ଆଏ ମୋର୍ ହିସାବେ। ମୁଇଁ କହୁଛେ, ମୋର୍ ମନ୍ତବ୍ୟ ଆଏ। ଜିରୋ କଷ୍ଟିଂ କେହି ବି କହିଦଉ, ଅସମ୍ଭବ ଆଏ। କାଏଁ ଥିଲେ ବେଲେ ମିନିମମ୍ ନିଜେ ତ କମ୍ ସେ କମ୍ 8 ଘଣ୍ଟା ଦେଇକରି ଖେତ୍କେ ଯିମା। ଆଜ୍ଞା। ତ ଆମର୍ ତ ଏଫର୍ଟଟେ ଲାଗୁଛେ, ଆଜ୍ଞା। ଆମର୍ ତ ୱେଟ୍ ବନୁଛେ ନିଜକେ ବି, ଆଜ୍ଞା। ଦିନକର୍ ଭୂତିଟେ ବନୁଛେ। ଆଜ୍ଞା। ବେଲେ ସେଟା ଜିରୋ କଷ୍ଟିଂ କେଭେ ନାଇଁ ହୁଏ। ଆଜ୍ଞା। ଆମେ ଇଟା କହିପାରମା ଯେ ମିନିମମ୍ କଷ୍ଟିଂ, ହଁ। ମାନେ କମ୍ ରୁ କମ୍, ସ୍ୱଳ୍ପ ରୁ ସ୍ୱଳ୍ପ ଖର୍ଚ୍ଚରେ କେନ୍ତେ ଆମେ ସେ ଆମଦାନୀକେ ବରକରାର ରଖିକରି ଚାଷଟା ଆଗକେ ବଢ଼ି ପାରମା। ଆଜ୍ଞା। ବେଲେ ଆଜ୍ଞା, ସେଥିର୍ଲାଗି ମୁଇଁ ଧାନ୍‌ର ଗୁଟେ ସହଜ ଉପାୟଟେ ମୁଇଁ ଶିଖିଛେଁ। ମୁଇଁ ତ ବନାବାର୍ ଲାଗି କିଏ ଆଜ୍ଞା, ମୁଇଁ ଶିଖିଛେଁ, ମାନେ ଶୁନିଛେଁ ଉପାୟଟେ, ଆଜ୍ଞା। ସେଟା ମୁଇଁ ବତଉଛେଁ। ଆଜ୍ଞା। ଯଦି ଆପଣମାନେ ରିଏଲାଇଜ୍ କରୁନ୍, ମୁଇଁ ଯେନ୍ ହିସାବେ କହୁଛେଁ, ଆପଣ ରିଏଲାଇଜ୍ କରୁନ୍ ନିଜକେ ସେ ଜାଗାନୁ, ଆଉ ଦେଖୁନ୍, ଇ ହିସାବେ ହେଇପାରବା। ଆଉ କଲେ ଆଜ୍ଞା, ବହୁତ ମଙ୍ଗଳ ହେବା। ଆଜ୍ଞା। ଦେଖୁନ୍, ଧାନ୍‌ର କଥା କହୁଛେଁ। ଆଜ୍ଞା। ଧାନ୍‌କେ ଆମେ କରବାର୍ ଲାଗି ହେଲେ ମାଏଟ୍‌କେ ନରମ୍ କରବାର୍ ଦରକାର ଆଏ। ଆଜ୍ଞା। ଯେନ୍ଥିର୍ ଲାଗି ଆମେ କାଦୋ କରୁଛାଁ। ଆଜ୍ଞା। କିମ୍ବା ଶୁଖା ଧାନ୍ ବୁନଲେ ବହୁତ ଜୁତୁଛାଁ। ଆଜ୍ଞା। ଯେନ୍ଟା କି ମୋର୍ ହିସାବେ ଭୁଲ୍ ପ୍ରୋସେସ୍ ଆଏ। ଆଜ୍ଞା। କାଏଁ ଥିଲେ ହେଲେ ଜିନିଷ୍ ଟିକେ କଠୋର ବନାବାର୍ ଲାଗି ହେଲେ, ବହୁତ ଷ୍ଟ୍ରଙ୍ଗ, ପଥର ବାଗିର୍ ଟାଣ୍ କରବାକେ ହେଲେ ତାକେ ବହୁତ ମେଦବାକେ ପଡ଼୍ସି, ଯେନ୍ଟା କି କୁମ୍ହାର୍ କରସି। ଆଜ୍ଞା। କୁମ୍ହାରଟେ ଯେତେବେଳେ ମାଠିଆ ଟିକେ ବନଉଛେ କି ଖପରଟେ ବନଉଛେ, ତାକେ ବହୁତ ଷ୍ଟ୍ରଙ୍ଗ କରବାକେ ପଡୁଛେ, ଯେଥିଲାଗି ସେ ବାର ବାର ତାକେ ମେଦୁଛେ, ଚଟକୁଛେ, ତାପରେ ମାଡୁଛେ, ସବୁ। ଆଜ୍ଞା। ମାନେ ଯାହା ଯାହା ଆମେ ଖେତେ କରୁଛାଁ, ସେ ସବୁ କାମ କୁମ୍ହାରଟେ କରୁଛେ। ଆଜ୍ଞା। ତାର ଉତ୍ତାରେ ଯେତେବେଳେ ସେ ଶୁଖି ଯାଉଛେ ଆଜ୍ଞା, ସେଟା ବରକସ ହଉଛେ, ମାନେ କଠୋର ହଉଛେ। ଆଜ୍ଞା। ଆମେ ମାଏଟ୍ ନୁ ହେନ୍ତା କରୁଛାଁ ଆଜ୍ଞା। ଆଜ୍ଞା। ଯେନ୍ ଦ୍ୱାରା କି ଆମର୍ ମାଏଟ୍ ଟାଣ୍ ହଉଛେ। ଆଜ୍ଞା। 6 ଇଞ୍ଚ ନୁ ତଲକେ ଆମର୍ ରୋଟାଭେଟର ନାଇଁ ଯିବାର୍। ଆଜ୍ଞା। କି ଆଜକାଲ କସନା ନଙ୍ଗଲ ବି 6 ଇଞ୍ଚ ଭିତରକେ ନାଇଁ ଯିବାର୍। ଆଜ୍ଞା। ଆଉ ହେ 6 ଇଞ୍ଚ ସବୁବେଲେ ମେଦି ହେଇ ହେଇ, ମେଦି ହେଇ ହେଇ, ଯେତେବେଳେ 7 ନମ୍ବର ଲେୟାର ନୁ ସବୁ ଯାକ ନ୍ୟୁଟ୍ରିସନ୍, ହେଭି ମେଟାଲ ଆମର ରହେଲା, ଆଇରନ୍, ଜିଙ୍କ୍, ଯେନ୍ଟା ଓଜନିଆ ମେଟାଲ ସବୁ ଜମା ହେଇକରି ହାର୍ଡ ହେଇଯାଉଛେ ପଥର ଟାଇପ୍‌ର। ଆଜ୍ଞା। ବେଲେ ସେ ଭିତରକେ ପାଏନ୍ଟା ବି ସିୱେଜ୍ ଯାଇ ନାଇଁ ପାରବାର୍, ଭିତରକେ ମାନେ ଗଲି କରି ଯାଇ ନାଇଁ ପାରବାର୍। ଆଜ୍ଞା। ଉପରେ ରହିଗଲା। ଆଜ୍ଞା। ବର୍ଷା ହେଲା। ଆଜ୍ଞା। ସେ ତଲକେ ଯେହେତୁ ଯାଇ ନାଇଁ ପାରେ, ନ୍ୟୁଟ୍ରିସନ୍‌ଟା ଉହଲି କରି ଆର୍ ଡେଗି କରି ପଲଉଛେ। ଆଜ୍ଞା। ଯେନ୍ ନ୍ୟୁଟ୍ରିସନ୍ ରହେଲା। ଆଜ୍ଞା। ବେଲେ ସେଟା ଗୁଟେ ହେଲା। ବେଲେ ଆମେ ନାଇଁ ଜୁତମା ବେଲେ ବି ଚାଷ୍ ହେଇପାରବା, ମୁଇଁ ଯେନ୍ଟା କହୁଛେଁ। ଆଜ୍ଞା। ବିନା ଜୁତି କରି। ଆଜ୍ଞା। ଯଦି ବିନା ଜୁତମା ବେଲେ ଆମର ଦେଖୁନ୍ ଖର୍ଚ୍ଚା ବଞ୍ଚିଯିବା କମ୍ ସେ କମ୍ 5000 ଟଙ୍କା। ଆଜ୍ଞା। ଚାର୍ କାହ ଯଦି ଜୁତୁଛେଁ ବେଲେ 4000 ଯାଉଛେ। ଆଜ୍ଞା। ବେଲେ ନାଇଁ ଜୁତି କରି ଚାଷ୍ ହେବା, କେନ୍ତେ ହେବା ବୋଲି ଲୋକ୍ ଆର୍ଗୁମେଣ୍ଟ କରବେ। ଆଜ୍ଞା। ହେଲା, ପହଲୁ କହୁଛେଁ, ଧରୁନ୍ ଜଣକର ଜମିନଟେ ପଡ଼ିଆ ପଡ଼ିଛେ ସପୋଜ। ଆଜ୍ଞା। ସେ ନିହେ କରେ କିଛି, ସେନୁ ଲଟା ଅନାପନା ଘାସ ବହୁତଟେ ହେଇଗଲାନ। ଆଜ୍ଞା। ଆଠେ ବହରର ଘାସ, ସେ କେନ୍ତେ ସେନୁ ଧାନ କରବା ବିନା ଜୁତି କରି ବଲବେ? ଆଜ୍ଞା। ବେଲେ ଆଜ୍ଞା ସେ ଜାଗାନୁ ମତେ ଜୁତବାକେ ବାଧ୍ୟ ପଡ଼ବା। ଆଜ୍ଞା। ହେଟା ବି ଅଛେ, ନାଇଁ ଜୁତି କରି ବି ହେବା, କିନ୍ତୁ ଇହାନି ଜୁତି କରି କାସେ ଧରୁନ୍ ଜୁତି ଦେମା। ଆଜ୍ଞା। ଜୁତି ନେଇକରି ସେନୁ ଏନ୍ତା ଟାଇପ୍‌ର ଗୁଟେ ଲଟା ଧରୁନ୍, ଗୁଟେ ଧରୁନ୍ କଉଁରିଆ, ଆପଣ ଜାନିଛନ୍? ଆଜ୍ଞା। କଉଁରିଆଟା ଯେତେବେଲେ ବଡ଼ ହେଇଯାଏସି, ଅଁଟେ ଡେଙ୍ଗ୍ ହଉ, ଫୁଲ୍ ଫୁଟବାର ଆଘର ଅବସ୍ଥାନୁ କଉଁରିଆକେ ମାଡ଼ି ନେଲେ କଟ୍ କିନା ଭାଙ୍ଗି ଯାଏସି। ଆଜ୍ଞା। ବୁଝିଲେ କି ନି? ଆଜ୍ଞା। ମାଡ଼ି ନେମା ବେଲେ ଭାଙ୍ଗି ଯିବା, ଆଉ କଉଁରିଆ ଥରେ ଭାଙ୍ଗି ଗଲେ ଆଉ ନାଇଁ ଉଠେ। ଆଜ୍ଞା। ମାନେ ଯେନ୍ ଗଛ୍ ଭାଙ୍ଗି ଯିବା ଆଉ ନାଇଁ ଉଠେ, ସେନ୍ତା ଆମକୁ ଗଛ୍ ଦରକାର। କଉଁରିଆ ବୋଲି ମାନେ ନାଇଁ, ଆଜ୍ଞା। ଆଉ ବି ଯେ ଯେନ୍ ଆଡ଼ୁ ପାଇ ପାରଲା। ଆଜ୍ଞା। ବେଲେ ଆମେ କାଁ କର୍ମା ସେଟାକେ, ସେ ବହଲିଆ ଯେନ୍ ନାଇଁ ହେଇଥିବା ଲଟା, ଆଜ୍ଞା। ତାକେ କାସେ ରୋଟାଭେଟର ମାରମା। ଆଜ୍ଞା। ମିନିମମ୍ ଖର୍ଚ୍ଚା ନୁ ଯେହେତୁ କହୁଛେଁ, ଆଜକାଲ ତ ଯେ କରୁଛେ 10 କାସ ବି କରିପାରେ, ସେଟା ତାଙ୍କର ବତରେ। ଆଜ୍ଞା, ଆଜ୍ଞା। କଉଁରିଆ ଝିଟିନିମା ବହଲିଆ ପୁରା। ଆଜ୍ଞା। ଏକଦମ ବହଲିଆ। ଆଜ୍ଞା। ବେଲେ କଉଁରିଆ ତ ସର୍ଟ ଟାଇମ୍‌ର କ୍ରପ୍, ଘାଏକେ ବଢ଼ିଯିବା, ବହୁତ ଜୋର ବଢ଼ି ଯାଏସି। ଆଜ୍ଞା। ବଢ଼ିଗଲା ଧର ଅଁଟେ ଅଁଟେ ହେଇଗଲା, ଯେତେବେଳେ ଭାଙ୍ଗବାର ପୋଜିସନ୍‌କେ ହେଇଯିବା, ଆମେ କାଁ କର୍ମା, ସେନୁ ଧାନ ବିହନ ଯେନ୍ଟା ଆମର ପ୍ରିପେୟାର କରିଥିବା, ଯେନ୍ତା ପ୍ରିପେୟାର କରୁଛାଁ, କରି କରି ବୁନି ନେମା। ଆଜ୍ଞା। ଧାନ ବୁନି ନେମା, ଆଉ ନାଇଁ ଜୁତୁଁ। ଆଜ୍ଞା। ଜୁତବାର କାମ ହଉଛେ ସେ କଉଁରିଆ ବୁନବାର ଲାଗି ଖାଲି ଜୁତମା। ଆଜ୍ଞା। କଉଁରିଆ ବୁନି ସାରିଲେ ଆଉ ଜୁତବାର ଦରକାର ନାଇଁନ। ଆଜ୍ଞା। ବେଲେ ଧାନ ଯେନ୍ତା ବୁନସୁଁ ଆମେ, ଖଡି ଜୁତୁଁ, ବୁନାନୁ ଯେନ୍ତା ବୁନସନ୍, ହେ ବତରେ ବୁନି ନେମା। ପତଲା ପତଲା ପଡ଼ିଗଲା ଧାନ। ଆଜ୍ଞା। ତାପରେ କାଁ କର, କପର ନେଇଯାଉଁ, କିମ୍ବା ହାତେ ବି ଦୁଇ ଲୋକ୍ ଧରୁନ୍ ହଲ୍ ନାଇଁ ନ ବେଲେ, ଟ୍ରାକ୍ଟର ଲେକିନ୍ ଢୁକାବେ। ଆଜ୍ଞା। ମାନେ ଆମର୍ ଖେତ୍ କେ ସବୁଥିରୁ ହେଭି ମେସିନ୍ ମାନେ ବିଗଡ଼େଇଛନ୍। ଆଜ୍ଞା, ଆଜ୍ଞା। ବୁଝିଲେ କି? ବେଲେ ମୋର୍ କହବାର୍ ମାନେ ଆମେ ହେଭି ଜିନିଷ୍ ଭିତରକେ ନାଇଁ ଢୁକୁଁ। ଆଜ୍ଞା। ହାରଭେଷ୍ଟର ହେଲା, ଟ୍ରାକ୍ଟର ହେଲା, ଏଟା ମାନେ, ହଁ, ମିନିମମ୍ ଆମର୍ ପାୱାର ଟିଲର, ଯେନ୍ଟା କମ୍ ଓଜନ ହଉଛେ, ହଲ୍‌ଟା କନୁ କମ୍ ଓଜନ ହଉଥିବାର ଜିନିଷ୍, ଆଜ୍ଞା। ହେନ୍ତା ମେସିନାରୀ ଢୁକାମା। ଆଜ୍ଞା। ଯେନ୍ତା କି ଆମର୍ ମାଇକ୍ରୋବିଆଲ କଲୋନୀ ଡିଷ୍ଟର୍ବ ନାଇଁ ହେବା। ଆଜ୍ଞା। ଆମର୍ ଟ୍ରାକ୍ଟର କାଣା ହଉଛେ, ହେଭି ଟ୍ରାକ୍ଟର ମାନେ ଢୁକେଇ ନଉଛେ ଆଜ୍ଞା, ଫୁଟେ ବହଲର ମାଇକ୍ରୋବିଆଲ କଲୋନୀ ପୁରା ଡିଷ୍ଟର୍ବ ହଉଛେ। ଆଜ୍ଞା। ଆମର୍ ବି ଏନ୍ତା ଜନବସତି କି ଯଦି ବୁଲଡୋଜର ଚଲାବେ, ଆମେ ବଞ୍ଚି ପାରମା କାଏଁ? ନାଇଁ, ନାଇଁ। ଆମକୁ ଟାଇମ୍ ଦେଲେ ବି ତ ଆମେ ଫେର୍ ମିନିମମ୍ ସେଟଲ୍ ହେବାର୍ ଲାଗି ଟାଇମ୍‌ଟେ ଲାଗ୍ବା। ହେନ୍ତା ଆମର୍ ବ୍ୟାକ୍ଟେରିଆକୁ ଟାଇମ୍ ଲାଗୁଛେ, ବେଲେ ଆମେ ତାଙ୍କୁ ଡିଷ୍ଟର୍ବ ନାଇଁ କରୁ। ଆଜ୍ଞା। ସେ ଥରେ ଯେନ୍ ଡିଷ୍ଟର୍ବ କରିଦେବା, ସେନ କଉଁରିଆ ବାହାରି ଗଲା, ଆମେ ଧାନ ଝିଟି ଦେଲା, କଉଁରିଆଟା ବହୁତ ବହଲ ହେଇଥିବା ଆଜ୍ଞା। ଆଜ୍ଞା। ବେଲେ ଯେତେବେଳେ ଧାନ ପଡ଼ି ସାରିଲା, ଆମେ କପର ମାରିଦେମା। ଆଜ୍ଞା। ବେଲେ କଉଁରିଆଟା ନିଜର ଯେତେ ସେ ନ୍ୟୁଟ୍ରିସନ୍ ହିସାବେ ଯେତ୍କି ବଢ଼ିଥିବା, ଆଜ୍ଞା। ସେଟା କମ୍ ସେ କମ୍ 2 ଇଞ୍ଚ ହଉ, 3 ଇଞ୍ଚ ହଉ କି 6 ଇଞ୍ଚ ବି ହଉ, ଆଜ୍ଞା। କଞ୍ଚା କଉଁରିଆ ବିଛି ହେଇଯିବା। ଆଜ୍ଞା। ଧାନଟା ଜର୍ମିନେସନ୍ ହେବା କି ନି? ଆଜ୍ଞା। ଧାନଟା ଜର୍ମିନେସନ୍ ତ ହେବା ନା, ସେ ତାର୍ ହିଟ୍ ନୁ, ମାନେ ପାଏନ୍ ବର୍ଷୁ କି ନାଇଁ ବର୍ଷୁ। ଆଜ୍ଞା। ଯେହେତୁ କଉଁରିଆଟା ସେଜ୍ ବେଗିର୍ ପୁରା ବିଛି ହେଇଯିବା, ଜର୍ମିନେସନ୍ ହେବା ସିଓର। ଆଜ୍ଞା। ତାପରେ କାଣା ହଉଛେ, ଆମର ପୁରା କଞ୍ଚା ମଲଚିଂ ହେଇଗଲା ପୁରା। ଯେହେତୁ ଇଟା କଞ୍ଚା ମଲଚିଂ ହେଇଛେ, ବେଲେ ହିଟ୍ ବି ଦେବା, ଜର୍ମିନେସନ୍ ହେବା, ପ୍ଲସ୍ ୱିଡ୍ ଉଗେ ନାଇଁ। ଆଉ କେହନି ୱିଡ୍ ହେବା କେଁ? ନାଇଁ ହୁଏ। ଯେନ୍ ଜାଗାନୁ ତାର ପୁରା ତାର ତାର ପୁରା ଲଦି ହେଇଥିବା ସେଟା କିନି। ଆଜ୍ଞା। ଗୁଟା ଡୁଲି ଧରୁନ୍ ସପୋଜ, ଅଧା ଏକର କି ଏକଡ଼େ ଆମେ ପୁରା ଦେଇ ନେଇଯା। ଆଜ୍ଞା। ଆଉ ଧାନଟା ବାହାରି ପାରବା କିନି ଭିତରୁ? ଲୋକଙ୍କର କ୍ୱେଶ୍ଚନ୍ ହେସି ଯେ 6 ଇଞ୍ଚ ଯଦି ମୁଟା ରହିଗଲା କଉଁରିଆ, ଧାନଟା ବାହାରବା? ଧାନ ତ ବାହାରି ଯିବା ଆଜ୍ଞା। କେନ୍ତା ହେଲେ ପ୍ଲାଷ୍ଟିକ୍ ପ୍ୟାକେଟ୍ ନୁ ଆମେ ଭରୁଛାଁ ବେଲେ ବି ଯେତେବେଲେ ପାଏନ୍ ପାଇ ଯାଏସି, ସବୁ ବାହାରକେ ବାହାରି ଆଏସି। ଆଜ୍ଞା। ବେଲେ ଧାନ ବହରକି ଯିବା, ତାର ବାଟ ଆସି। ଆଜ୍ଞା। ପହଲା ଦେଖୁନ୍, ଧାନ ବାହାରି ଆଏଲା, ଜର୍ମିନେସନ୍ ପ୍ରୋବ୍ଲେମ୍ ଖତମ୍ ଆମର୍। ଆଜ୍ଞା। ଜୁତବାର ସମସ୍ୟା ବି ଗଲା, ଦୁଇଟା ସମସ୍ୟା ଗଲା। ଆଜ୍ଞା। 3 ନମ୍ବର ସମସ୍ୟା, ୱିଡ୍ ସମସ୍ୟା ବି ଗଲା। ଆଜ୍ଞା। କାଏଁଥିଲେ 6 ଇଞ୍ଚ ଯେନ୍ ୱିଡ୍ ଆମର୍ ରହେଲା, କଉଁରିଆଟା 6 ଇଞ୍ଚ ପଡ଼ିକରି ରହେଲା ସେ ଭିତରେ, ସେ 6 ଇଞ୍ଚ କଉଁରିଆ ଡିକମ୍ପୋଜ ଜଲ୍ଦି ନା ହୁଏ। କାଏଁଥିଲେ କଞ୍ଚାଟା ଅଛେ ସେଟା। ଆଜ୍ଞା। ଶୁଖା ମେଟର ନୁହେଁ, ଆଜ୍ଞା। କଞ୍ଚା ମେଟର। ବେଲେ ସେନୁ ୱିଡ୍ ଆସି ନାଇଁ ପାରେ। ଆଜ୍ଞା। ମଲଚିଂ ଜାଗାନୁ କେଭେ ୱିଡ୍ ନାଇଁ ଆସେ। ଆଜ୍ଞା। ଆଉ ଆମେ ଧାନ ସିଡ୍ ଯେହେତୁ ଦେଇଛାଁ, ଧାନ ବାହାରି ଆଏବା ଖାଲି। ଆଜ୍ଞା। ବେଲେ ଆମର୍ ଯେନ୍ ବିହିଡ଼ବାର୍ ଟାଇମ୍ ଯେତେବେଲେ ଆଏସି, ଆଜ୍ଞା। ଧାନ ବିହିଡ଼ା ଟାଇମ୍‌ଟା, ଆଜ୍ଞା। ସେତେବେଲେକେ କଉଁରିଆଟା ଅଲମୋଷ୍ଟ 50% ଡିକମ୍ପୋଜ ହେଇସାରିଥିବା। ଆଜ୍ଞା। ବେଲେ ଆମକୁ ଆଉ ନ୍ୟୁଟ୍ରିସନ୍ ଦରକାର କାଏଁ? ସେଟା ତ କମ୍ପୋଷ୍ଟ ଏ। ଆଜ୍ଞା। ଅଟୋମେଟିକ୍ ଖତ୍ ବି ଆମକୁ ଦେବାକେ ଦରକାର ନାଇନ। ଆଜ୍ଞା। ହେଡ଼କି ବହଲିଆ ଯଦି ଖେତେ ଯଦି ଆମେ ଦେଇଦେନାନ ସାର୍, ଆଜ୍ଞା। ମାନେ ସେଟା ସାର୍ ହେବା କି ନି? ଆଜ୍ଞା। ତାର୍ ତଲେ ମାଇକ୍ରୋବିଆଲ ଆକ୍ଟିଭିଟି ହଉଥିବା। ଆଜ୍ଞା। କେଞ୍ଚୁଆ ମାନେ ଆଉ କାଣା ଶୁଇବେ କାଏଁ ସେନୁ? ଦିନ ବେଲି ବି ତ ତାଙ୍କୁ ବତର ହେଇଥିବା ନି? ଆଜ୍ଞା। ତାଙ୍କର୍ କାମ କରୁଥିବେ ସେମାନେ। ଆଜ୍ଞା। ଇ ଭିତରେ ଧାନ ଆମର୍ ଧନ ବିହିଡ଼ବାର୍ ଟାଇମ୍ ଆସିଗଲା, କିଛି ବି କରୁ ଆମେ ଫେର୍ ଚାପି ଦେଇ କପର ମାରିଦେମା ସେନୁ। ଆଜ୍ଞା। ଖାଲି ଧାନ ଥିବା ବେଲେ ଧାନକେ ବି କିଛି ଫରକ୍ ନାଇଁ ପଡ଼େ ନା। ଆଜ୍ଞା। ଅଲମୋଷ୍ଟ ସେ ଯେନ୍ କଉଁରିଆ ମାନେ ଉପଲି ଉପଲା କରି ଥିବା, ସେଟା ବି ଆଉ ଟିକେ ଦବି ଯିବା। ଆଜ୍ଞା। ତାପରେ ଯେନ୍ତା ଆମେ କରସାଁ, ହେଇ ବତରେ କର୍ମା। ସାର୍ ତ ଆଉ ଦେବାର୍ କ୍ୱେଶ୍ଚନ୍ ହିଁ ନାଇନ, ଯେହେତୁ ମୁଇଁ ମିନିମମ୍ କଷ୍ଟ କହୁଛେଁ, ଇନ ସାର୍ ଆଉ ଦେବାର୍ ଦରକାର ନାଇଁ। ଆଜ୍ଞା। ଆଜ୍ଞା, ଯେନ୍ ୱିଡ୍ ନାଇଁ ଥିବା, ସେନୁ ଆଉ ରୋଗ ପୋକ ବେମାରୀ ହେସି କାଏଁ? ନାଇଁ ହୁଏ। ହେଁ? ରୋଗ ପୋକ ବେମାରୀ ବି ନାଇଁ ହୁଏ। ଜୈବିକ ଆକାରେ ଉପାୟ ଅଛେ, କିନ୍ତୁ ସେତ୍କି ନାଇଁ ହୁଏ, ମୁଇଁ ଜାନୁଛେଁ ନାଇଁ ହୁଏ। ଆଜ୍ଞା। ତାହେରୁ ଆମେ କାଁ କର୍ମା, ଧାନ ଦାଏବାର୍ ଟାଇମ୍ ଆଏବା। ଆଜ୍ଞା। ଇ ଭିତରେ ତ ଯାହା ହେବାର୍ କଥା ହଉଛେ, ପ୍ରାକୃତିକ ବିପର୍ଯ୍ୟୟ ଯାହା ହଉ, ଯାଣା ବି ହଉ, ଗଛ୍ ଆଉ କିଛି ନାଇଁ, କାଏଁଯେ ତାକେ ମା ସଂରକ୍ଷଣ କଲା, ଆମେ କିଛି ନାଇଁ କରବା। ଆଜ୍ଞା। ଆମେ ମାଟିକେ ତାକେ ଦେଇଦେନା ଦାୟିତ୍ୱ। ଆଜ୍ଞା। ସେ ଯେନ୍ ହିସାବେ ବଢ଼ବା, ବଢ଼ବା, ଯେନ୍ ହିସାବେ ଫଲ୍ ହେବା। ହଁ, ଯାହାକେ ଧରୁନ୍, ଇହାଛିନ୍ ପହଲା କିଛି ଟାଇମ୍ ଯାହାକେ ଦମ୍ ନାଇଁ ଲାଗ୍ବା, ସେ ଉପାୟ କରବା, କିନ୍ତୁ ଜୈବିକ ଉପାୟ କରବା, ଆଜ୍ଞା। ରାସାୟନିକ ଉପାୟ ନାଇଁ କରବା। ଆଜ୍ଞା। କାଏଁଥିଲେ ଆମକୁ ଫାର୍ଷ୍ଟ ପହଲା ଟାର୍ଗେଟ୍ କରବାର ଅଛି, ମାଇକ୍ରୋବିଆଲ ଆକ୍ଟିଭିଟି ଡିଷ୍ଟର୍ବ ନାଇଁ ହେବାର୍ କଥା। ଆଜ୍ଞା। ପହଲା ଡିଷ୍ଟର୍ବ ନାଇଁ ହେବା ହେଲେ ଗଛ୍ ବରକସ୍ ହେବେ, ଯେତେ ଧୁକା ହଉ ଆଜ୍ଞା, ଗଛ୍ ନାଇଁ ପଡ଼େ। ଆଜ୍ଞା। ଇହାଛିନ୍ ଯେନ୍ତା ମାଇନର୍ ଧୁକାଟେ ହେଇଗଲେ ସବୁ ଡୁଲି ମାନକେ ଧାନ ପଡ଼ିଗଲା। ଆଉ ଲୋକ୍ କ୍ୱେଶ୍ଚନ୍ କରିପାରନ୍ ଯେ ନାଇଁ ଜୁତମା ବେଲେ ଧାନ ଚେରଟା କେନ୍ତେ ବହଲ୍ ଭିତରକେ ଢୁକବା? ଆଜ୍ଞା। ଆମେ କଦେଇ ନଉଛାଁ ଯେ ଚେରଟା ବାଟ ପାଉଛେ ଆଉ ଯାଉଛେ ଭିତରକେ ବୋଲୁଛନ୍। କିନ୍ତୁ ହେଡ଼କି ବହଲିଆ କଉଁରିଆ ଯେନ୍ ଜଗେଇଥିମା ଆଜ୍ଞା, ଆମେ ଭାଙ୍ଗି ନେଇଥିମା, କଉଁରିଆ ପୁନର୍ବାର ତ ନାଇଁ ଆଁକରେ। ନାଇଁ। ଚେରଟା ସଢ଼ବା କେନି ଭିତରେ। ଆଜ୍ଞା। ଚେରଟା ମାଏଟ୍ ଭିତରେ ଯେନ୍ଟା ରହିଛେ, ସେଟା ତ ବହୁତ ଜଲ୍ଦି ସଢ଼ିଯିବା ନା। ଆଜ୍ଞା। ବେଲେ ସେ ଗ୍ୟାପ୍ ନେଲା କେନି? ଆଜ୍ଞା। ଏୟାର ଗଲା କେନି? ଆଜ୍ଞା। ସେନ୍କେ ଧାନ୍ର ଚେର୍ ଯାଇକରି ତାର୍ ନ୍ୟୁଟ୍ରିସନ୍ ଆନି ପାରବା। ଆଜ୍ଞା। ତାପରେ ଆମର୍ କେଞ୍ଚୁଆ ମାନେ କି ଆଉ ବି ଯେତ୍କି ମାଇକ୍ରୋବିଆଲ୍ ଆକ୍ଟିଭିଟି କରବେ, ସେମାନେ ମାନେ ବି ତ ବାଟ୍ କରବେ। ଆଜ୍ଞା। ହେଲା, ସେକେଣ୍ଡଟା। ତାପରେ ଆମେ ଯେତେବେଳେ ନେକ୍ସଟ ଟାଇମ୍ ଲାଗି, ଇଟା ଆଜ୍ଞା ମୁଇଁ ଜୀବନ ଭର୍ ଲାଗି ନାଇଁ ଜୁତବାର ତରିକା କହୁଛେଁ। ଜିନ୍ଦଗି ଭର୍ ଲାଗି ଟ୍ରାକ୍ଟରର ଝଞ୍ଝଟ ହିଁ ଖତମ୍। ଆଜ୍ଞା। ଦେଖୁନ୍, ଦାଏବାର ଆଗରୁ ଯେତେବେଳେ ଆମେ ଧାନ୍ ଦାଏମା, ଧାନ୍ ଉତାରେ ମୁଗ୍ ବିରି ଗୁଟେ ଖେଡ୍ ନଉଛାଁ କି ନି? ଆଜ୍ଞା। ମୁଗ୍ ବିରି ଖେଡ୍ଟେ ନଉଛାଁ, କିମ୍ବା ରାଏସ୍ଟେ ନଉଛାଁ, ଆଜ୍ଞା। କିମ୍ବା ଚନା, ଜାଣା ବି ହଉ। ଆଜ୍ଞା। ଧାନ୍ ଥିବା ଆଉ ଆମେ ସେଟା ବୁନି ନେମା। ଆଜ୍ଞା। ଦେଖୁନ୍, କଉଁରିଆ ଥିବା ଆଉ ଧାନ୍ ବୁନଲା। ଆଜ୍ଞା। ହେନ୍ତା ଧାନ୍ ଥିବା ଆଉ ଜାଣା ହେଲେ ବୁନି ନେମା। ଚନା, ବେଶୀ କରି ପ୍ରାୟ ଚନା ବୁନସନ୍ କି, ଆଜ୍ଞା। କୁଲୁଦ୍ ଆମର୍ ଇଆଡ଼େ ଇ ସବୁ ବୁନା ବୁନି। ମୁଗ୍ ବି ବୁନସନ୍। ହଁ, ମୁଗ୍ ବି, ମୁଗ୍ ବିରି। ଯେ ମୁଗ୍ ବିରିଟା କାଣା ଦାଇ ନା ହେ, ଆଜ୍ଞା। କୁଲୁଦ୍ ହେଲା କି ଚନା ହେଲା, ଏଟା ଦାଇ ବି ଚଲସି, ବିହିଡ଼ବାର୍ କାମ୍ ହେସି। ଆଜ୍ଞା। ବଏଲେ ଆମେ ହେନ୍ତା ଜିନିଷ୍, ସେଟା ଚାଷୀର୍ ସୁବିଧା ଦେଖିକରି ସେ ବୁନି ନେବା, ହେଲା। ଧାନ୍ର ଆମେ ତ ପ୍ରାୟ ଆଁଠେ ଛାଡ଼ିକରି କାଟୁଛାଁ ହାତେ ଦାଏଲେ। ଆଜ୍ଞା। ହେଁ, ଉପରୁ ନାଇଁ ଦଉଛନ୍ କେଁ? ବଏଲେ ହେତ୍କି ଲେଭେଲ୍ ଧରୁନ୍ ହେଇଗଲା ଧାନ୍, ଆଉ ପାଚବାର୍। ଆମେ ହେନ୍ତା ବତରେ ବୁନମା। ତାର୍ ମାନେ ଟାଇମ୍ ଡିସାଇଡ୍ କର, ହେଟା ଚାଷୀର୍ ଉପରେ। ସବୁ ଯାକ ତ ମୁଇଁ ବତେଇ ନାଇଁ ପାରେ, କାଏଁ ମୋର୍ ହେତ୍କି ଏକ୍ସପିରିଏନ୍ସ ନାଇଁନ। ଆଜ୍ଞା। କିନ୍ତୁ ଆପଣ ଖାଲି ରିଏଲାଇଜ୍ କରୁନ୍ ଯେ ହେଇପାରବା କି ନାଇଁ ହଏ। ଆଜ୍ଞା। ବଏଲେ ସେ ଯେନ୍ ଧାନ୍ଟା ବଢ଼ିଥିବା, ଧାନ୍ର ଖେଡ୍ ଖେଡ୍ ପାଖକେ ଧାନ୍ ମାନେ ବି ବାହାରି ବସବେ, ଇ ଚନା ହଉ କି ମଟର, ଜାଣା ବି, ସେମାନେ ବି କମ୍ପିଟିସନ୍ କରି ବାହାରବେ କି ନି, ବହୁତ ଜଲଦି ବାହାରବେ। ଆଜ୍ଞା। ବଏଲେ ଆମେ ସେ ଟାଇମ୍କେ କାଁ କର୍ମା, ଧାନ୍ ବି ଦାଇ ନେମା। ଆଜ୍ଞା। ଆମେ ଧାନ୍ ଦାଇକରି ପେଟା ମାନେ ଯେନ୍ତା ନେସୁଁ ସଙ୍ଖଲି କରି, ହେନ୍ତା ଗଦାମା ବଏଲେ ସେ ସାଙ୍ଗେ ଚନା ବି ତ କାଟି ହେବା। ଆଜ୍ଞା। କାଟଲେ ପିଲ୍ ମାରବା, ଚନାକେ ଚନା ବି ହେଲା। ଆଉ ଧାନ୍ ସଙ୍ଖଲି କରି ଧରି ଆନମା ଆମେ। ଥ୍ରେସର୍ ନୁ ମଡ଼ାମା ବାହାରେ। ଖେତ୍ ଭିତରକେ ହାରଭେଷ୍ଟର ନାଇଁ ଢୁକାଉଁ। ଆଜ୍ଞା। କାଏଁ ଆମର୍ ପହଲା ମୋଟିଭ୍ ହେ, ଖେତ୍ ଭିତରକେ ଆମେ ନାଇଁ ଢୁକାଉଁ। ଆଜ୍ଞା। ହାତୀ ଜନ୍ତୁକେ। ଆଜ୍ଞା, ଆଜ୍ଞା। ବୁଝଲେ କି? ଲୌହ ଦାନବକେ ଢୁକାବାର୍ ନାଇଁ ନ। ଆଜ୍ଞା। ବଏଲେ ତେହେରୁ ସେନୁ ଯେନ୍ ବାହାରେ ଆମେ ଯାହା କରୁ, ଥ୍ରେସର୍ ନୁ କରୁଁ କି ନଡ଼ା ପିଟି କରୁଁ କି ହାତେ ଆମେ ଯେନ୍ତା ଆଘ କରୁଥିଲାଁ ବି, ଧାନ୍କେ ଆମେ କଲେକ୍ସନ୍ କଲା, ଇଆଡ଼େ ଚନା ବି ବଢ଼ଲା। ଚନା ଯେତେବେଲେ ବଢ଼ି ବସବା, ତାହେରୁ ଆଉ ତ ଜୁତା ନା ଲାଗ୍ଲା। ଆଜ୍ଞା। ସେ ଧାନର୍ ମଏଶ୍ଚର୍ ନୁ ଚନା ବି ହେଇଯିବା। ଆଉ ଧାନ୍ର ଯେନ୍ ନଡ଼େଇ ଥିସି ଆଜ୍ଞା, ଯେତେ ଯେନ୍ତା ବି ହଉ, ମଏଶ୍ଚର୍ ଥାଉ କି ପାଏନ୍ ଥାଉ, ଆଉ ଖେଡ଼େ ତ ଧାନ୍ ନା ହଏ ସେ ନଡ଼େଇ ନୁ ନା, ସେଟା ତ ସଢ଼ବା ହିଁ ସଢ଼ବା ଫେର୍। ଆଜ୍ଞା। ସେ ଫେର୍ ପଡ଼ବା, ବଏଲେ ଡିକମ୍ପୋଷ୍ଟ ଫେର୍ ହେଲା। ଆମକୁ ଆଉ ଏଗେନ୍ ଆଉ ଦେବାର୍ ନାଇଁ ନ୍ୟୁଟ୍ରିସନ୍। ସେ ନିଜେ, ମାଟି ମା ନିଜେ ତାର୍ କଣ୍ଟ୍ରୋଲ କରତେ ଯିବା। ସେକେଣ୍ଡ ଟାଇମ୍ ଚନା ତ ହେରୁ ହାରଭେଷ୍ଟ କର୍ମା। ଚନା ହାରଭେଷ୍ଟ କରି ସାରିଲା ପରେ ସେମ୍ ପ୍ରୋସେସ୍, ଫେର୍ କଉଁରିଆ ଝିଟି ନେମା। ଯଦି ପାଏନ୍ର ସୁବିଧା ଅଛେ, ଡାଲୁଆ ଧାନ୍ କର୍ମା, ଫେର୍ ସେମ୍ ପ୍ରୋସେସ୍, ଏନ୍ତି ରୋଟେସନ୍ ଚାଲିବ। ବଏଲେ ଇନୁ କାଣା ହେଲା, ଆମର୍ ମେନ୍ ପ୍ରୋବ୍ଲେମ୍ ଯେନ୍ଟା ଆମର୍ ୱିଡ୍ର ପ୍ରୋବ୍ଲେମ୍ଟା ଟୋଟାଲ୍ ଖତମ୍ ହେଇଯିବା। ଆଜ୍ଞା। ଆଉ ମାଏଟ୍ ଆମର୍ ଏକଦମ୍ ନରମ୍ ହେଇଯିବା। କୁଶ୍ଚେନ୍ ନାଇଁ ନ ଟାନ୍ ହେବାର୍ ଆଜ୍ଞା। ଆଉ ନ୍ୟୁଟ୍ରିସନ୍ ତ ଦଉଁ ହିଁ ନାଇଁ। ଆମର୍ ଖାନା ନୁ ତାର୍ ମାନେ ଆଉ ଇ ରେସିଡ୍ୟୁ, କେମିକାଲ୍ ରେସିଡ୍ୟୁ ଆସେ ହିଁ ନାଇଁ। ଆଜ୍ଞା। ବୁଝଲେ କି ନି? ଆଜ୍ଞା, ଇଟା ତ ବଢ଼ିଆ କଥାଟେ କହିଲେ। ଆମେ ତ ଧାନ୍ ପାଏଲା, ମୁଗ୍ ପାଏଲା, ମୁଗଫଲି ବି ପାଏଲା, ତ ପନିପରିବା କଥା ଯେତେବେଲେ ଉଠୁଛେ, ତ ପନିପରିବା ଥି ଯେନ୍ ତୁନ୍ ଶାଗ୍ କଥା, ତ ଇ ଯେନ୍ ଫୁଲକୁବି, ବନ୍ଧାକୁବି, ଇଟା ମାନେ ଯେ ବାଇଗନ୍ ହେଲା, ଇଟା ମାନେ କେନ୍ତା କରି ଜଗାଲେ ଆମର୍ ଯେନ୍ ମାନେ ଖର୍ଚ୍ଚାଟା କମ୍ କମି କରି ସେଟା ଜଗେଇ ପାରବେ, ସେଟା ଟିକେ କହୁନ୍। ହଁ, ପନିପରିବା ନୁ ବି ହେଇପାରବା ଆଜ୍ଞା। ଆଜ୍ଞା। ସେଟା ଆମର୍ ତାର୍ ମାନେ ଆଁଟ୍ ଚାଷ୍ ଗୁଡ଼ାକ ଯେନ୍ଟା। ଆଜ୍ଞା। ଇଟା ତ ଆମର୍ ଧାନ୍ଟା ହେଲା ମାଲ୍ ବାହାଲ୍, ଆଜ୍ଞା। ଯେନ୍ ପାଏନ୍ ଜମି ରହେସି ସେଥିର୍ କଥା ହେଲା। ଆଜ୍ଞା। ଆଉ ଆମର୍ ପନିପରିବାଟା କାଣା ଆଁଟ୍ ଶୁଖା ଏରିଆ ନା ହେଲେ ନା ହଏ। ଆଜ୍ଞା। କାଏଁଥିରେ ସେ ପାଏନ୍ ଜମା ହେଇଯିବା ହେଲେ ଗଛ୍ ମରିଯିବା, ଆଜ୍ଞା। ସଢ଼ିଯିବା, ଭାଇରସ୍ ଫଙ୍ଗସ୍ କେତେ ରକମର୍ ଅଛେ, ଜାନୁଛନ୍ ତ ଇହାଇନ୍ ହଜାର ବେମାର୍। ଆଜ୍ଞା। ବେଲେ ସେଥିର୍ ଲାଗି ଆଜ୍ଞା ସେଟା ବି ଦେଖବାକେ ପଡ଼ବା, ଯେନ୍ତା ଆମର୍ ମାଏଟ୍କେ ପାଏନ୍ର ମାନେ ବାଲାନ୍ସ ଲାଗି ଆଜ୍ଞା। ଆମକୁ କାଣା କରା ପଡ଼ବା? ସାଧାରଣତଃ ଆମେ ସମତଳ ଜାଗାନୁ ଚାଷ୍ କରୁଛାଁ। ଆଜ୍ଞା। ଆଁଟ୍ ଗୁଡ଼ାକ ପ୍ରାୟ ମୁଖଲି ହେଲା କି ଆମର୍ ବାଇଗନ୍ ହେଲା, ପାତଲ, ଇଟା ସମାନ ଜାଗାନୁ କରୁଛାଁ। ଆଜ୍ଞା। ସମାନ ଜାଗାନୁ କରୁଛାଁ, କିନ୍ତୁ ମୋର୍ ହିସାବେ ମୁଇଁ ଯାହା ଦେଖୁଛେଁ, ଟିକେ ଆଉ ଟିକେ ଖାଲି ସଲଖେଇ ନେଲେ ଲୋକଙ୍କୁ, ତାର୍ ମାନେ ଜହ ମ୍ୟାନେଜମେଣ୍ଟ କରା ନାଇଁ ପଡ଼ତା। ଆଉ ପନିପରିବା ହେନ୍ତା ତ ବେଶୀ ଏକ୍ସପିରିଏନ୍ସ ମୋର୍ ନାଇଁ ନ, କିନ୍ତୁ ମୁଇଁ ଫେର୍ ବି କହୁଛେଁ, ଆମାଜନ୍ ଜଙ୍ଗଲ ଯେନ୍ ଅଛି ଆଫ୍ରିକାର, ଆଜ୍ଞା। ସେ ଜଙ୍ଗଲର ଷ୍ଟ୍ରକ୍ଚର୍କେ ଯେନ୍ ମାନେ ଦେଖିଛନ୍ ଉପରୁ, ଆଜ୍ଞା। ମାନେ ଆମାଜନ୍ ଜଙ୍ଗଲ ଆଜ୍ଞା ଏତ୍କି ବଡ଼, ତାର୍ ମାନେ ମୁଇଁ ତ ସେ ବିଷୟ ହେତ୍କି ଷ୍ଟଡି ନାଇଁ କରି, ଲେକିନ୍ ଶୁନିଛେଁ ଯେ ଏତ୍କି ଘନ୍ ଜଙ୍ଗଲ ଆଏ ଯେ ପାଏନ୍ ବର୍ଷା ହେଲେ କେତେ ମିନିଟ୍ ପରେ ସେ ତଲ୍ ତକ୍ ପାଏନ୍ ଯାଏସି। ଆଜ୍ଞା। ହେଡ଼କି ଘନ୍ ଜଙ୍ଗଲ ଆଏ। ଆଉ ସେନୁ କେହି ବିହନ ବୁନି ନାଇଁ ଯିବାର୍ କି ଚାଷ୍ କରି ନାଇଁ ଯିବାର୍, ଆଉ ସେଟା ବଢ଼ତେଲ୍ ବଢ଼ି ଚାଲିଛେ। ସେଟା ହେତ୍କି ଉର୍ବର ମାଏଟ୍ ହେତିଲ୍ ଯାଉଛେ। ତାର୍ କାରଣ କାଣା ଆଏ? ସେ ଷ୍ଟ୍ରକ୍ଚର ଆଜ୍ଞା, ତାର୍ ଗଠନଟା। ମାନେ ସେନୁ ଦେଖବେ ଭୂତଳ ଯେନ୍ତା ଅଛେ ଜମିଟା ସାପ୍ ଆକାରେ ନଦୀଟା ଯାଇଛେ ସେନୁ। ଆଜ୍ଞା। ସାପ୍ ଆକାରେ ଯାଇଛେ, ବୁଝଲେ କି ନି? ବଏଲେ ତାର୍ ଅର୍ଥ କାଣା ଆଏ? ସେ ମୁଇଁ ଯେନ୍ ପହେଲୁ ଯେନ୍ ନାଇଁ କହିଥିଲି କେଁ, ଏରୋବିକ୍ ଏନାରୋବିକ୍ ଜୀବର କଥା, ଆଜ୍ଞା। ସେ ଜିନିଷଟା ଆମର ଆପ୍ଲାଏ ହେବା ଇ ଆଁଟ୍ ନୁ। ଆଜ୍ଞା। ଧରୁନ୍ ଆମେ ଆଁଟ୍ କରୁଛାଁ, ବଏଲେ ଆମକୁ ବେଡ୍ ସିଷ୍ଟମ୍ ନୁ ଚାଷ୍ କଲେ ବହୁତ ବଢ଼ିଆ ହେବା। ଆଜ୍ଞା। ବେଡ୍ ବଏଲେ କାଣା, ଆମେ ଧରୁନ୍ ଆମର୍ ଆଁଟ୍ ନୁ ତ ପ୍ରାୟ ଟ୍ରାକ୍ଟର ଚଲାବେ ହିଁ ଚଲାବେ ଲୋକ୍, ଆଜ୍ଞା। ହେଟା ମନା କଲେ ବି ନାଇଁ ମାନନ୍। ଆଜ୍ଞା। ସେନୁ କାଣା କରବେ, ସେନୁ ବି ଟ୍ରାକ୍ଟର ଚଲେଇ କରି ବି ଆମେ ମାଇକ୍ରୋବିଆଲ୍ ଆକ୍ଟିଭିଟିକେ ଡିଷ୍ଟର୍ବ ନାଇଁ କରୁଁ। ଆଜ୍ଞା। କେନ୍ତା କର୍ମା ସେଟା ଦେଖୁନ୍, ଆମର୍ ଚକାର ଡିଷ୍ଟାନ୍ସ 5 ଫୁଟ ରହୁଛେ ପ୍ରାୟ ଜେନେରାଲି ସବୁ, ଆଜ୍ଞା, ଟ୍ରାକ୍ଟର। ବଏଲେ ଆମେ 5 ଫୁଟିଆ ବେଡ୍ ମାନେ ବନାମା। ଆଜ୍ଞା। ଆଉ ବେଡ୍‌ର ଯେନ୍ ବନାମା, ଚକା ଯେନ୍ ନାଲି ରହବା ଆମର୍, ସେଟା ଫୁଟେ 1.5 ଫୁଟ ରଖମା। ଆଜ୍ଞା। ନିଜର ସୁବିଧା ଜାନି ସେ ଫୁଟେ 1.5 ଫୁଟ ନାଲି ଭିତରେ ହିଁ ସବୁବେଲେ ଟ୍ରାକ୍ଟର ଆମେ ନିଆ ଅନା କର୍ମା। ଆଜ୍ଞା। ଯେନ୍ ବେଡ୍‌ଟା ରହେବା ଆଜ୍ଞା, ଇଟାକେ ବେଡ୍‌କେ ବି ଏଇ ଆଁଟେ ବି ଆଉ ଜୁତବାର ନାଇନ, ପନିପରିବା ବି ଜୁତବାର ନାଇନ। ଆଜ୍ଞା। ମାନେ ଜୁତବାଟା ଟୋଟାଲ ସିଷ୍ଟମ ବନ୍ଦ କଲେ ଯେ ଆମର ଚାଷୀର ଉଦ୍ଧାର ଅଛେ। ଆଜ୍ଞା। ବୁଝଲେ କି ନି? ଚାଷୀ ମାନେ ମୋର୍ କହବାର୍ ମାନେ ଜୀବଜନ୍ତୁ ଯେତ୍କି ଅଛନ୍ ଆମେ ତାଙ୍କୁ ଡିଷ୍ଟର୍ବ ନାଇଁ କର୍ମା। ଜୁତବାଟା ବଏଲେ କାଣା ଆମେ ଡିଷ୍ଟର୍ବ କରୁଛେଁ ନା ଆଜ୍ଞା? ଆଜ୍ଞା। ପହେଲା ଜୁତୁଛେଁ ମାନେ ତାଙ୍କର୍ ଘର୍ ଦୁଆର୍ ଭାଙ୍ଗି ନଉଛେଁ ବଏଲେ ସେମାନେ ପହେଲା ନିଜକେ ଏଷ୍ଟାବ୍ଲିଶ କରବେ, ତାପରେ ଆମର୍ ଲାଗି କାମ୍ କରବେ। ବଏଲେ ସେ ଯେନ୍ ଟାଇମ୍ ଟେକିଂ ହଉଛେ, ଆମେ ତାଙ୍କୁ ଡିଷ୍ଟର୍ବ ନାଇଁ କରୁଁ। ହେ ଯେନ୍ ଫୁଟେ କି 1.5 ଫୁଟ ନାଲି ଟ୍ରାକ୍ଟର ନାଇଁ ଯିବା ଆଜ୍ଞା? ଆଜ୍ଞା। ସେଟାକେ ଆମେ କାଁ କର୍ମା, ସେନୁ ପାଏନ୍ ଚଲବା, ଏନି ଟାଇମ୍ ପାଏନ୍ ଯିବା। ଆଜ୍ଞା। ସେ ନାଲିନୁ ଏନ୍ତା ରକମର୍ ଆମେ ସିଷ୍ଟମ ଆଟାଚ୍ କର୍ମା ଯେ ପାଏନ୍ ଚଲାଲେ ତାର୍ ମାନେ ଆମର୍ ନାଲିନୁ ପାଏନ୍ ରହେଲା ଫୁଟେ ଆଉ 3 ଫୁଟ ରହେଲା ଗ୍ୟାପ୍। ଆଜ୍ଞା। ଢିପାନୁ ଏରୋବିକ୍ ରହେଲେ, ଆଜ୍ଞା, ପାଏନ୍ ଭିତରେ ଅନଏରୋବିକ୍ ରହେଲେ, ଆଜ୍ଞା, ବ୍ୟାକ୍ଟେରିଆ ସଭେ ସର୍ଭାଇଭ୍ କରବେ। ଆଜ୍ଞା। କେହି ତ ନାଇଁ ମରନ୍ ନାଇଁ। ଆଉ ଯେତେବେଲେ ବି ମଏଶ୍ଚର ଦରକାର ଆଜ୍ଞା, ଆମକୁ ପାଏନ୍ ଝିଟବାର ଦରକାର ନାଇନ। ଜହ ଡିଷ୍ଟାନ୍ସ ତ ନୁହେଁ ନା। ଆଜ୍ଞା। ଇନୁ 3 ଫୁଟ ଭିତରକେ ଆରାମ ସେ ସକ୍ କରି ପାରବା ପାଏନ୍ ଭିତରେ ଭିତରେ। ଆଜ୍ଞା। ଆଉ କେଭେ କେହନି ପନିପରିବାନୁ ଗଛକେ ପାଏନ୍ ଦରକାର ନାଇନ, ତାକେ ମଏଶ୍ଚର ଦରକାର ଥିସି। ମାନେ ଆମେ ଓଲ୍ ଯେନ୍ତା କହୁଛାଁ, ଉଲା ରହେଲେ ମାଏଟ୍ ହେଲା। ଆଜ୍ଞା। ପାଏନ୍ ଜହ ଦେଲେ ବି ଖରାପ, ଆର୍ ନାଇଁ ଦେଲେ ବି ଖରାପ। ବଏଲେ ଓଲ୍‌ଟା ରହେବାର୍ କଥା। ନାଲି ପାଏନ୍ ଅଛେ, ଉପରେ ଢିପା ଟିକରା ଖରା ପାଉଛେ, ବଏଲେ ଓଲ୍‌ଟା ସବୁବେଲେ ପାଏବା। ଆଜ୍ଞା। ବୁଝଲେ? ଆଉ ସେମ୍ ପ୍ରୋସେସ୍ ଚାଲୁ ହେବା, ଇନୁ ବି ମଲଚିଂ କର୍ମା, ଇନୁ ଆମେ ରାଇସ୍ ମଲଚିଂ କରିପାରୁଛାଁ, କିମ୍ବା ପୁଆଲ୍ ଯେନ୍ ଗଦେଇଥିମା, ପୁଆଲ୍ ଆନିକରି ମଲଚିଂ କରିପାରୁଛାଁ। ଚାପେ ପୁରା ବେଡ୍‌ନୁ ମଲଚିଂ କରିଦେଲା, ଡିଷ୍ଟାନ୍ସ ଆମର୍ 3-3 ଫୁଟ ହଉ କି 2-2 ଫୁଟନୁ ବାଇଗନ୍ ଜଗେଇଦେଲା କି ପାତଲଘଣ୍ଟା ଯେତ୍କି ବି, ଆଉ ସେଟାକେ ତାର୍ ମାନେ ସେ ହିସାବେ କର୍ମା। ମଲଚିଂଟା ମେନ୍ ଦେଖବାର୍ କଥା ଆଜ୍ଞା। ଆଜ୍ଞା। ଆମେ ୱିଡିସାଇଡ୍ ନାଇଁ ମାରବାର୍ କଥା। କାଏଁ ୱିଡିସାଇଡ୍ ମାରିଦେଲେ ଆମର୍ ମାଇକ୍ରୋବିଆଲ କଲୋନି ଡିଷ୍ଟର୍ବ ହେଲେ, ସେମାନେ ପହେଲା ଚାପେ ତ ମରିଯିବେ ନା। ଆଜ୍ଞା। ଫେର୍ କେଭେ ହେବା? ଆମେ କାଣା ମୂଳୁ ମାରିଦେଲା ଯିବ ସରି ଦିଅଙ୍କ ସାଙ୍ଗେ କିଅଁ କର, ଇଟା ଜାନିଯା, ଇଟା ହଉଛେ ଭୁଲ୍। ଆଜ୍ଞା। ଆମେ କାହାକୁ ମାରବାର୍ ନାଇନ, ମାନେ ଚାଷଟାକେ ତାର୍ ମାନେ ଗୁଟେ ତାର୍ ମାନେ ପୂଜା ଆକାରେ ନେଲେ ଯାଇ। ଆଜ୍ଞା। ହେଥିର୍ ଲାଗି ବୋଲିକରି ଆମର୍ ଓଡ଼ିଶାନୁ ପ୍ରତ୍ୟେକ ତିହାର୍ ବାହାର୍‌କେ ଦେଖୁନ୍, ଖେତ୍ ଉପରେ ହିଁ ଚାଷବାସ୍। ନୂଆଖାଇ ଖେତ୍‌କେ ଯାଇକରି ପୂଜା କର୍ମା। ଆଜ୍ଞା। ହାଁ, ଗୁଡ଼ି ଖାଇ ଖେତ୍‌କେ ଯାଇକରି ପୂଜା କର୍ମା। ଯାଣା ବି ହଉ, ତିହାର୍ ବାହାର୍ ହେଲା ବଏଲେ ଆମେ ସେ ଖେତ୍‌କେ ଯାଇକରି ପୂଜା ପାଠ୍ କରୁଛାଁ। ତ ଆମେ ସେନୁ କାଁ ହେଲେ ଆଉ ଆମେ ଜୀବ ମାରବାର୍ କାରଣ ଅଛେ ଆଜ୍ଞା, ଆମର୍ ଅଜ୍ଞତା। ଆମେ ନାଇଁ ଜାନବାର୍, ଆମକୁ ଯାହା ଦିଶୁଛେ ଦୁନିଆ ହେଟା ଏ ବୋଲୁଛାଁ। ଆଜ୍ଞା। ଆକ୍ଚୁଆଲି ଦୁନିଆଟା ହେଟା ନୁହେଁ ଆଜ୍ଞା। ଆମେ ଦୁନିଆ ହଉଛେ ପୁରା 100% ଧରୁନ୍ ଗୁଟା ଦୁନିଆ ହେଲା ବେଲେ ଆମେ ମାତ୍ର 4% ଦେଖୁଛୁଁ। ଆଜ୍ଞା। ଯାହା ଆମକେ ଦିଶୁଛେ, 96% ନାଇଁ ଦିଶବାର୍, ଯେନ୍ଟା କି ଇହାଚିନ୍ ବି ଆକ୍ଟିଭିଟି କାମ୍ କରୁଛନ୍। ଆଜ୍ଞା। ଆମେ ସେ ନାଇଁ ଦେଖଲା ଜିନିଷ୍‌କେ ଯଦି କାମ୍ କରି ପାରମା ବଏଲେ ଆମର୍ ବହୁତ ଉନ୍ନତି ହେଇପାରବା। କେନ୍ତା ହେଲେ 4% କରି କରି ଯଦି ଆମେ ଏତ୍କି ଆଗକେ ଯାଇ ପାରୁଛାଁ, 100% ଯଦି ଆମେ ଏଫର୍ଟ ଦେଇ ନେନା, ସମକୁ ସଭେ ମିଶିକରି କର୍ମା, ମାନେ ଭଗବାନ ଯେନ୍ଟା କହୁଛାଁ, ସବ୍ ମିଶିକରି କଲେ ଆପେ ଆପେ ସବୁ ଜିନିଷ୍ ଠିକ୍ ହେଇଯିବା। ତ ଏଇଟା ତ ବଢ଼ିଆ କଥାଟେ। ତ ଯାହା ହଉ, ଆପଣ ଆମର ବୈଠକୀକେ ଆସଲେ। ଆଉ ଏଇ ଯେନ୍ ଚାଷ୍ ଉପରେ ଯେନ୍ ଜିରୋ ବଜେଟ୍ କଥା ଯେନ୍ଟା କହିଲେ, ମାନେ ବିନା ଖର୍ଚ୍ଚ ଥି କେନ୍ତା କରି ଆମେ ଚାଷବାସ ଆମର ଚାଷୀମାନେ କରିପାରବେ, ଆପଣଙ୍କର ଅଭିଜ୍ଞତାନୁ ଯେତ୍କି ଜିନିଷ୍ କହିଲେ, ସେଥିର୍ଲାଗି ଆପଣଙ୍କୁ ଅନୁଷ୍ଠାନ ତରଫରୁ ଧନ୍ୟବାଦ। ଆଜ୍ଞା, ଜୁହାର। ଜୁହାର।